Hello, hi friends, welcome to back my YouTube channel Chiki Tapan Lifestyle. ତ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ମୁଇଁ ତ ବହୁତ ଭଲ୍ ଅଛେଁ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ ମୁଇଁ ଅଛେଁ ଆମର୍ ଛତ୍ ଉପରେ। ଆଉ ଛତ୍ ଉପରେ ଆଜି ମୁଇଁ ଶାଢ଼ୀ ପିନ୍ଧିଛେଁ, କାଁ ହେଲା ଯେ ବୋଇଲେ ମୁଇଁ ଭିଡ଼ିଓ ଟିକେ ବନାମି ବୋଲିକରି ଶାଢ଼ୀ ପିନ୍ଧିଛେଁ ଆଜି। ତ ବାଦଲ ପାଗ କରୁଛେ ଆମର୍ ଆଡ଼େ, ଦେଖିପାରୁଥିବେ ପୁରା ଅନ୍ଧାର ଅନ୍ଧାର ଭଲିଆ ଦେଖା ଦଉଛେ। ଆଉ ଉଛନା ଉହୁଲା ବର୍ଷା ହେଇଛେ। ତ ମୁଇଁ ଇ ହାତେ ଟିକେ ମୋବାଇଲ୍ ଭଲସେ ଧରି ନି ପାରେ, ତ ସେଥିର୍ଲାଗି ପୁରା ହିସାବେ ନି ଦିଶବାର୍ ବୋଲେ। ତ ଦେଖୁନ୍। ସିଆଡ଼େ ମୋର୍ ଏଲୋଭେରା ଗଛ୍ ଅଛେ। ଆଉ ଏଇଟା ଆମର୍ ସିଢ଼ି ବାଟ୍ କମ୍ପ୍ଲିଟ୍। ଆଉ ହେଟା ହଉଛେ ମୋର୍ ଟ୍ରାଇପଡ୍ ଥୁଇଛେଁ, ମାନେ ମୁଇଁ କିନି ଦିନେ କିନି ଭିଡ଼ିଓ କରୁଥିନି ଆଉ ମୋର୍ ଟ୍ରାଇପଡ୍ ପଡ଼ିଗଲା ଯେ କିନି ତାର୍ ସ୍ପ୍ରିଙ୍ଗ ପୁରା ହିଟି ଯାଇଛେ। କେତେ କଷ୍ଟେ ଏବେ ଭିଡ଼ିଓ କରବାକେ ପଡୁଛେ। ତ ମୋର୍ ଭିଡ଼ିଓ ଯଦି ଭଲ୍ ଲାଗବା, ଲାଇକ୍, ସେୟାର ଏଣ୍ଡ ସବସ୍କ୍ରାଇବ୍ କରିଦେବେ। ମୋର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ ହେଇଛନ୍ ବେଲେ ସବସ୍କ୍ରାଇବ୍ କରବାର୍ ଲାଗି ନି ପାସରିବେ। ଆମର୍ ଇନେ କିନି ଆଜିକା କିନି ଝୁରି ମାରୁଥିଲେ ବନ୍ଧ ଥାନେ ବୋଲେ ତ, ତ ଏଇଟା କିନି ଆମେ ଆନିଛୁଁ ଅଧା କିଲୋ କି 1 କିଲୋ ଯେ। ଇଆଡ଼େ ମୋର୍ ମା'ର୍ ମା ଆର୍ ମୋର୍ ମା କରି ଦୁଇ ମା ଝି କିନି ବାଛି ପକାଲେ ଝୁରିକେ। ମୋର୍ ମା'ର ମା ଆଇଛେ କିନି, ମୁଇଁ ଆଉ ଗୁଟେ ଭିଡ଼ିଓରେ ବି କହିଥିନି ମୋର୍ ବାଇ ଆଇଛେ ବୋଲିକରି। ତ ଏଇଟା କିନି 8-10 ଦିନ ମୋର୍ ବାଇ ରହେଲା, ପୁରା 10-15 ଦିନ ଭଲିଆ ବୋଲେ ତ। ତ ଇଆଡ଼େ କିନି ମାଛ୍ ଆନି ସାରଲା କେ ଦୁଇ ମାଇ ପିଲା ବାଛି ବୁଛା ଦେଲେ। ତାପରେ ଇଆଡ଼େ ମୁଇଁ ବି ଗାଧି ଗୁଧା କରେଇଥିନି, ତ ଜୁଏ ଜୁଆ ଧରି ପକାନି, ଆଉ ଇନେ ନୁନ୍ ମିର୍ଚା ହଲ୍ଦି ଲଗେଇ ଦଉଛେଁ, ଝୁରିକେ ଭାଜି ପକାମି। ଆଉ ଛୋଟ୍ ଝୁରି ଏକା ଖାଇବାର୍ ଲାଗି ଭଲ୍ ଲାଗ୍ସି କି ନି କହ? କୁଟି ଝୁରି ପୁରା ଛୋଟ୍ ଛୋଟ୍ ଥିବେ ବେଲେ, ଆଉ ବଡ଼ଟା ତ ଭଲ୍ ନି ଲାଗେ। ପୁରା ମସମସା କରି ଭାଜି ଦେବେ ବେଲେ ପୁରା ବହୁତ ଟେଷ୍ଟ ଲାଗ୍ସି। ଆପଣମାନଙ୍କୁ କେନ୍ତା ଲାଗ୍ସି, ଜରୁର ସେ କମେଣ୍ଟରେ ବତାବେ ହେଁ। ତ ଇଆଡ଼େ ମୁଇଁ ଭାଜି ପକାମି ଝୁରିକେ। ଆରୁ ମତେ ତ ବହୁତ ଭଲ୍ ଲାଗ୍ସି ଛୋଟ୍ ଛୋଟ୍ଟା, ଆଉ ମୁଇଁ ବଡ଼୍ ବଡ଼୍ଟା ତ ହେତେ ପୁଟିଆ ଝୁରି ହେଲେ ଖାଏନି। ଏଇ ବୁନ୍ଦେ ବୁନ୍ଦେ ଝୁରି ହେଲେ କିନି ବହୁତ ଟେଷ୍ଟ ଲାଗ୍ସି, ପୁରା ମସମସା କରି ଭାଜି ଦେବେ ବେଲେ। ସବୁ ଝୁରିକେ କିନି ଭାଜବାର୍ ନାଇଁ ଥିଲା, ଅଧା ଝୁରିକେ ଭାଜବାର୍ ଏକା ଥିଲା। ତ ଅଧା ଝୁରିକେ କିନି ଶୁଖେଇ କରି ରଖିଦେମୁ, କାରଣ କିନି ମୋର୍ ଭାଇ ତ ଖାଏ ନାଇଁ କିଛି ପନିପରିବା, କିଛି ତୁନ୍ ବି ଖାଏନି। ତ ସେତାର୍ ଲାଗି କିନି ଇଟା ଆନି ଦେଇଛୁଁ ଆମେ, ଶୁଖେଇ କରି ରଖିଦେମୁ ବେଲେ ଦୁଇ ଦୁଇ ପଟ୍ ସେ ପୁଡ଼େ ପୁଡ଼ା କରିକି ଭାଜି କରି ଖାଏବା ବୋଲିକରି ଶୁଖା ଝୁରି। ତ ସେଥିର୍ ସେତାର୍ ଲାଗି କିନି ଆମେ ଶୁଖେଇ ଦେମୁ ଝୁରିକେ। ସେ ଯେତେ ଯାଏଁ ତୁନ୍ ବି ରାନ୍ଧ, ଯେନ୍ତା ତୁନ୍ ବି ରାନ୍ଧ, ଖାଏ ଏକା ନାଇଁ। କାଁ କରବ କହ, ନାଇଁ ଖାଏଲେ? ଖାଲି ପିଆଜ୍ ଟିକେ ଆର୍ କଞ୍ଚା ମିର୍ଚା ଖାଲି ଖାଏସି। ଇଟା ନୁ ତାର୍ ଖାଏନା, ଆଉ ବାକି କିଛି ବି ନାଇଁ। କି ଲେମ୍ବୁ ଚିଟ୍କା ଖାଏବା ବେସ୍ ଏତ୍କି। ଆଉ ଯଦି କିନି ମାଛ ମାଂସ ରାନ୍ଧିଛ ବେଲେ ଭାତ୍ ଖାଏବା, ନାଇଁ ହେଲେ ଖାଏ ଏକା ନାଇଁ। ମାନେ ସେ ଦିନ୍କ ଦିନ୍ କିନି ବେଶୀ ୱିକ୍ ହେଇଯାଉଛେ, ତ ସେଥିର୍ ଲାଗି ମୁଇଁ ତାକେ ଦେଖିକରି ନା ମତେ ଟୋଟାଲି ଭଲ୍ ଏକା ନି ଲାଗ୍ବାର୍, ଏତେ ମୋର୍ ଭାଇ ୱିକ୍ ହେଇଯାଉଛେ ବୋଲିକରି। କିଛି ପନିପରିବା ଖାଏତା କି କାଣା ହେତା ବେଲେ ସିନା ଟିକେ ଭଲ୍ ଦିସ୍ତା କି ମୋଟା ସୁଟା ହେଲେ ଦିସ୍ତା କହ। ଦିନ୍କ ଦିନ୍ ଆହୁରି ପତ୍ଲା ପଛେ ହେଇଯାଉଛେ କି ପତ୍ଲା ପଛେ ଦେଖା ଦଉଛେ। ତ ମୋର୍ ଭାଇକେ ମୁଇଁ ଏତେ ଦୁଃଖରେ ନା ଦେଖି ନି ପାରବାର୍ ନ, ମତେ ବହୁତ୍ କଷ୍ଟ୍ ହଉଛେ ୟାର୍। ସେ ତାର୍ ମୁହଁର ହସି ଟିକେ ଦେଖବାର୍ ଲାଗି ମୁଇଁ ସବୁବେଲେ ତରସୁଥିସି, ହେଲେ ସେ ନା ଏବେ କିନି ତାର୍ ମୁହଁରୁ ମୁଇଁ ହସି ଟିକେ ଦେଖି ନି ପାରବାର୍। ମତେ ବହୁତ୍ କଷ୍ଟ୍ ହଉଛେ ମୋର୍ ଭାଇକେ ଏନ୍ତା ମୋମେଣ୍ଟରେ ମୁଇଁ ଦେଖୁଛେଁ, ତୁ ଭଲ୍ ନି କରି ପାରବାର୍ ବୋଲିକରି। ତାପରେ ଇଆଡ଼େ ଝୁରି ଭଜା ହେଇଯାଇଥିଲା ନ, ମୋର୍ ଭାଇ କହେଲା ଝୁରି ଭଜା ଦେ ବୋଲିକରି। ତାପରେ ମୁଇଁ ଏଟା ଅଧା ଉଲ୍ଚି କରି ପୁରା ତାବାନୁ ବସେଇଥିନି ଆଉ ଦେନି। ଇଆଡ଼େ ଦେଖିପାରୁଥିବେ ବାସି ଭାତ୍, କଞ୍ଚା ମିର୍ଚା, ଲଲତା ଶାଗ୍ ଯେନ୍ଟାକି ଆମେ ଚେଁ ଶାଗ୍ କହେସୁଁ, ଆଉ ଭାଜି ଶାଗ୍, ଝୁରି ଭଜା ଆନିଥିନି ମୁଇଁ ଖାଏବାର୍ ଲାଗି, ବଢ଼େଇ ଆନିଥିନି ନ। ଆର୍ ଇଆଡ଼େ ମୋର୍ ବହେନ୍ ମାନେ ବସିକରି ଏଟା ଖାଉଥିଲେ। ଇଆଡ଼େ କିନି ଯେନ୍ ଝୁରି ଥିଲା ସେଟାକେ ମୁଇଁ ଯେନ୍ ଶୁଖାମି ବୋଲି କହିଥିନି, ଏଟା ଶୁଖେଇ ଦଉଛେଁ ତାବାରେ, କାରଣ ମୋର୍ ଭାଇର୍ ଲାଗି। ତ ଆଜି ଛୋଟିଆ ବ୍ଲଗ୍ ଏତ୍କି ହିଁ ଥିଲା, ଫିର୍ ଦେଖାମା ଆଉ ଗୁଟେ ନୂଆ ବ୍ଲଗ୍ରେ। Bye bye, take care, love you all.